ହ୍ୟାଲୋ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଆଉ ମୁଇଁ ଆସିଛେ ଆଜକା ରେଙ୍ଗାଲି ଡ୍ୟାମ୍ ବୁଲବାର୍ ଲାଗି, କାହିଁନା ମୁଇଁ ବହୁତ ବରଷ ବାଦ ଇଟା ଫାଷ୍ଟ ରେଙ୍ଗାଲି ଡ୍ୟାମ୍ ଆସିଛେ। ମାନେ ଫାଷ୍ଟ କହିଲେ ଇଟା ଦୁଇ ନମ୍ବର ଥର। ଫାଷ୍ଟ ଥର ଆସିଥିଲି ବେଲେ କିନି, ଇ ରାସ୍ତା ଥି ଚାଲବାର୍ କାଜେ ମୁଇଁ ଡରୁଥିଲି। ଯେତେବେଲେ ଆମେ ଫାଷ୍ଟ ଆସିଥିଲୁ, ଆମେ ଫାଷ୍ଟ ଆସିଥିଲୁ ବୋଲେ ତିନି ଜଣ ଆସିଥିଲୁ, ମୋର୍ ଦିଦି ଦୁଇଟା ଆରୁ ମୁଇଁ ଆସିଥିଲୁ। ହେଲେ ଇ ରାସ୍ତା ଥି ମୁଇଁ ଚାଲବାର୍ ଲାଗି ପୁରା ବହୁତ ଡରୁଥିଲି। ବୋଲେ ମୋର୍ ଦିଦି ଏରା କହେସନ୍ କି ତୁଇ ନି ଡର ଆଉ, ଆରେ କିଛି ନି ହେ କହିକିରି କହେସନ୍, ଲେକିନ୍ ମୁଇଁ ପୁରା ବହୁତ ଡରୁଥିଲି। କାଁଜେ କହିଲେ ପାଏନ୍ କେ ଦେଖିଲେ ତ ମତେ ପୁରା ଅଜୀବ୍ ସା ଲାଗୁଛେ, ପାଏନ୍ ଟା ପୁରା ବହୁତ ଅଛେ କିନି। ହେଲେ ହେତେବେଲେ ବି ଖୁବ୍ ପାଏନ୍ ଥିଲା, ଏଖେନ୍ ଟିକେ ଅଣ୍ଟି ଗଲାନ, ଖରା କରୁଛେ ସେଥିର୍ଲାଗି ଅଣ୍ଟି ଯାଇଛେ। ଆଉ ଆମେ ଆସିଥିଲୁ ହେତେବେଲେ ଖୁବ୍ ପାଏନ୍ ଥେ, ବୋଲେ ମତେ ତ ପୁରା ଚାଲବାର୍ ଲାଗି ବହୁତ ଡର୍ ଲାଗୁथे। ମୁଇଁ ରାସ୍ତା ଥି ଚାଲବାର୍ କାଜେ ଡରୁଥିଲି। ଦେଖ ହେ, ଇଟା ବ୍ରିଜ୍ ହେ, ପୁରା ମେନ୍ ବ୍ରିଜ୍ ଟା ଇଟା ହେ, ଇଠାନେ ଗେଟ୍ ଅଛେ ତଲେ, ଆଉ ତାରପରେ ଇ ରାସ୍ତାଟା ପୁରା ମସ୍ତ ଅଛି, ପୁରା ସେ ଯାକର। ତ ସେଠି ଯାଇକିରି ଦେଖଉଛୁଁ ଆମେ। ବେଶୀ ବଡ଼୍ ବଡ଼୍ ଡ୍ୟାମ୍ ନୁହେଁ, ଛୁଟିଆ ଡ୍ୟାମ୍ ଗୁଟେ ହେ ଯେ, ହେଲେ ବି ଇଠାନେ କି ଲୋକରା ବହୁତ ଭୁଜି କରବାର୍ ଲାଗି ଆଏସନ୍ ଇଠାନେ କି, ମାନେ ଟାଇମ୍ ଟାଇମ୍ ଥି। ଏନ୍ତା ସୋଜ୍ ବେଲେ ତ ନି ଆଏସନ୍, ସୋଜ୍ ବେଲେ ବି ଆଏସନ୍, ବାକି ସୋଜ୍ ବେଲେ ଗୁଟେ ଦୁଇଟା ଏନ୍ତି ଆଏସନ୍। ଆଉ ଯେତେବେଲେ ସେ ନୂଆ ବର୍ଷ ହେଲା, ପୁଷ୍ପୁନି ହେଲା, ଛାଡ଼ଖାଇ ହେଲା, ଇଗୁରା ଥି ବହୁତ ଲୋକ୍ ଭୁଜି କରବାର୍ ଲାଗି ଆଏସନ୍। ଆଉ ଇ ରାସ୍ତାଟା ହେଉଥିବା କି ନି 2.5ନୁ 3 କିଲୋମିଟର ହେତ୍କି ଦୂରନୁ ବାନ୍ଧଲା ହେଇଛେ ଇ ଡ୍ୟାମ୍ଟା। ସେ ମୁଡ଼ିନୁ ଧରିକିରି ସେ ମୁଡ଼ି ଯାକର 3 କିଲୋମିଟର ହେଇଯିବା ଲେଖେ ଲାଗୁଛେ, 3 କିଲୋମିଟରନୁ ବେଶୀ ବି ଥାଇପାରେ। ମୁଇଁ ସେ ମୁଡ଼ିନୁ ଇ ମୁଡ଼ି ତକ୍ ପଲେଇ ଆସ୍ଲି। ମାନେ ଦେଖ, ଇଠାନେ ପାହାଡ଼ ବି ଗୁଟେ ଅଛେ, ପାହାଡ଼ ଅଛେ, ବଢ଼ିଆ ଅଛେ, ଲେକିନ୍ ଭଲ୍ ଲାଗୁଛେ ପାହାଡ଼ କେ, ଏଇଥି ଚଢ଼ବୁ ପାହାଡ଼। ତାପରେ ଇଠାନେ ଢୁକସନ୍, ଇଟା ଗୁଟେ କାଣା ଗୁଟେ ହେ ଯେ ମୁଇଁ ନି ଜାନେ, ଲେକିନ୍ ମତେ ତ ଇଠାନେ ଚାଲବାର୍ ଲାଗି ବି ଡର୍ ଲାଗ୍ସି ଇଠାନେ କି। ଇଟା ରାସ୍ତା ସେ ଯାକର ଯିସନ୍ ଯେ ମତେ ଡର୍ ଲାଗ୍ସି। ମତେ ଇନେ ଚାଲବାର୍ ଲାଗି ଡର୍ ଲାଗ୍ସି ଯେ ଫାଷ୍ଟ ଥର ଇଠାନେ ମୁଇଁ ଢୁକୁଛେ। ମା ଲୋ, ମତେ ତ ଡର୍ ଲାଗୁଛେ ଇଠାନେ। ଫାଷ୍ଟ ଥର ଇଠାନେ ମୁଇଁ ଚାଲୁଛେ, କେଭେ ନି ଚାଲି, ମତେ ତ ଡର୍ ଡର୍ ଲାଗୁଛେ। ପୁରା ବହୁତ ଡର୍ ଲାଗୁଛେ, କେଭେ ନି ଚାଲି। ହାୟ ହାୟ। ହାୟ ହାୟ, ପୁରା କେନ୍ତା ଡର୍ ଲାଗି ଯାଉଛେ ମତେ। ମାଗୋ, ମତେ ଚକ୍କର ଆଉଛେ ଲେଖେ ଲାଗୁଛେ। ମତେ ଚକ୍କର ଆଉଛେ ଲେଖେ ଲାଗି ଯାଉଛେ। ତିନ୍। ମତେ ତ ପାଏନ୍ କେ ଦେଖିକିରି ଡର୍ ଲାଗୁଛେ, ପୁରା ପାଏନ୍ କେ ଦେଖିକିରି ମତେ ଡର୍ ଲାଗୁଛେ। ମତେ ପାଏନ୍ କେ ଦେଖିକିରି ଡର୍ ଲାଗୁଛେ। ଆରୁ ମୁଇଁ ନି ଯାଏ, ହେତ୍କି ଦୂର୍ ହେଇଗଲା। ମାନେ ଇଠାନେ କିନି, ଇନେ କିନି, ଇଟା ଗୁଟେ ଗେଟ୍ ହେ, ଇଟା ଗୁଟେ ମାନେ ଇଏ, କାଁ କହେବି କି, ଡାଲୁଆ କରବାର୍ ଲାଗି କିନି ଛାଡ଼ସନ୍ ପାଏନ୍, ବେଲେ ତଲେ ଗୁଟେ ଗେଟ୍ ଅଛେ, ତ ସେଥିର୍ ଲକ୍, ଇଟା ତାଲା ଚାବି ହେ। ଇଟା ତାଲା ଚାବି ହେ, ଇ ତଲେ ଅଛେ, ବାକି ତଲଟା ନି ଜନା ପଡ଼ବାର୍ ଇଆଡ଼େ, ସେ ସାଇଡ୍ ରେ ଜନାଉଛେ ପାଏନ୍ ଯାଉଛେ ଇଟା। ଇ ସାଇଡ୍ ସାଇଡ୍ ର ନଜାରା ଦେଖ କେତେ ସୁନ୍ଦର ଦିଶୁଛେ। ସେ ସାଇଡ୍ ରେ ଦେଖ ପୁରା ପାହାଡ଼ ହେ, ପୁରା ପାହାଡ଼ ପାହାଡ଼ ଅଛେ ସାଇଡ୍ ସାଇଡ୍ ପୁରା। ବଢ଼ିଆ ଅଛେ ନଜାରାଟା ଦେଖ, ପୁରା ବଢ଼ିଆ। ଆଉ ଇ ସାଇଡ୍ ସାଇଡ୍ ଦି କିନି ପଥର ଚପକାଲା ହେଇଛେ, ପଥର ଚପକେଇଛନ୍ ବେଲେ ପାଏନ୍ଟା ନି ଖୁଦିଲେ ଲେଖେ ଲାଗୁଛେ, ସେଥିର୍ଲାଗି ପଥର ଚପକେଇ ଦେଇଛନ୍। ତ ଚલો ସେଥିକେ ଚାଲିକିରି ଦେଖମା। ମାନେ ଇଟା ବେଢ଼ା ଲେଖେ ଅଛେ, ତ ଇ ବେଢ଼ାକେ ଡେଗିକିରି ଆସି ନି ହେ ବେଲେ ଇଠାନେ ରାସ୍ତା ଅଛେ। ଇ ରାସ୍ତା ତି କରି ଆସବ ଏନ୍ତେ। ଇ ପଥର ଇଠାନେ ପୁରା ବଢ଼ିଆ ଚପକେଇ ଦେଇଛନ୍, ମାନେ ଧୁଇଲ୍ ବାଲ୍ କିଛି ନି ହବାର୍ ଯେ, ହେନ୍ତେ ହଉଛେ କହ, ବେଶୀ ଧୁଇଲ୍ ବାଲ୍ ତ ନି ହଏ, ପୁରା ବଢ଼ିଆ ଅଛି। ତ ଇନେ ପଡ଼ଲେ ଲେକିନ୍ ଗଲା, ଦାଁ ଝଡ଼ି ଯିବା। ତ ମୁଇଁ ଟିକେ ପାଏନ୍ ଟିକେ ଛୁଇଁକିରି ଆଏସି। ତିନ୍। ତ ମୁଇଁ ଟିକେ ପାଏନ୍ ଛୁଇଁ ଦେଖୁଛେଁ, ମୁଇଁ କେଭେ ପାଏନ୍ ଇନର୍ ନି ଛୁଇଁ ଦେଖି, ଆଜ୍ ଫାଷ୍ଟ ଥର ପାଏନ୍। ମତେ ତ ଡର୍ ଲାଗୁଛି। ବଢ଼ିଆ ଅଛି। ପୁରା ବଢ଼ିଆ ଅଛେ, ଲେକିନ୍ ଯେ ମତେ ତ ଡର୍ ଲାଗି ଯାଉଛେ ପାଏନ୍ କେ, ମାନେ କେଭେ ନି ଆସି ନା ମୁଇଁ, ଇଟା ଫାଷ୍ଟ ଟାଇମ୍ ଆସିଛେଁ, ସେଥିର୍ଲାଗି ମତେ ଡର୍ ଡର୍ ଲାଗି ଯାଉଛେ ପାଏନ୍ କେ। ଆଜ୍ ଫାଷ୍ଟ ଥର ଛୁଇଁଲି କେନାଲର ପାଏନ୍, ଆଉ କେଭେ ନି ଛୁଇଁଥି। ଏ ସାଇଡ୍ ସାଇଡ୍ ପୁରା ଇ ମୁଡ଼ି ସେ, ମାନେ ଯେତେ ଦୂର୍ ନୁ ଇ ବ୍ରିଜଟା ବାନ୍ଧଲା ହେଇଛେ, ହେତେ ଦୂର୍ ନୁ ଇ ସାଇଡ୍ ସାଇଡ୍ ପୁରା ପଥର ଚପକାଲା ହେଇଛେ, ପୁରା ପଥର। ବଢ଼ିଆ ଅଛେ। ଇଟା ଦେଖୁଛ, ପୁରା ସବୁଆଡ଼େ ପଥର ଚପକାଲା ହେଇଛେ। ମାନେ କେତେ ପୁର୍ ଦେଇଛନ୍ ଇଥି ପଥର ଯେ କିଏ ଜାନେ କେତେ ଚାପ୍ ଦେଇଛନ୍ ଯେ, ଦୁଇ ତିନ୍ ଚାପ୍ ଦେଇଥିବେ, ସେଥିର୍ଲାଗି ତ ତାଗଡ଼ା ଅଛେ, ନାଇଁ ହେଲେ ତ ନି ରହେତା ଇଟା ତାଗଡ଼ା। ମାଗୋ, ମୁଇଁ ତ ଥକି ଗଲି ରେ ବୁଆ। ମୁଇଁ ଇଟା ପାଏନ୍ ସାଇଡ୍‌ରଟା ଦେଖାଲି, ପାଏନ୍‌ର ସେ ତଲ୍ ସାଇଡ୍ ଆଡ଼େ, ସେ ସାଇଡ୍ ଦିକେ, ସେଦିକେ ଚାଷ୍ କରସନ୍ ଆଉ ଫୁଲ୍ ବଗିଚା ଗାରା ଅଛେ, ସେଟା ଦେଖାଉଛେ ଏଖେନ୍। ଇଟା ଗୁଟେ କେନାଲ୍ ପାଏନ୍ ଛାଡ଼ଲା ହେଇଛେ, ଇ କେନାଲ୍ ପାଏନ୍ ଯାଉଛେ, ଇଟା ସବୁ ଏଖେନ୍ ଚାଷ୍ କରବେ, ଡାଲୁଆ ଚାଷ୍। ଆଉ ସେ ସାଇଡ୍ ଦି ଗୁଟେ ଛାଡ଼ଲା ହେଇଛେ, ସେ ସାଇଡ୍ ଦି ଗୁଟେ ଛାଡ଼ଲା ହେଇଛେ, ଆଉ ଇଟା ଗୁଟେ ଛାଡ଼ଲା ହେଇଛେ, ଦୁଇଟା ଛାଡ଼ଲା ହେଇଛେ। ଇ ସାଇଡ୍ ଆଡ଼ର ତଲ୍ ନଜାରାଟା ଦେଖ, କେତେ ସୁନ୍ଦର ଦିଶୁଛେ। ଜାନସୁ କେଁ? ହଁ, ଜାନି ହେଇଯିବା। ଦେ। ଦୁଇଟାକେ ହଟେଇ ଦେବି ନାଇଁ ହେଲେ। ପରେ ତ ଦେଖିବି, ଯୋଡ଼ି ଦେଖିବି ଟିକେ। ମତେ ଦେଖା। ତ ଇଠାନେ ଭୁଜି ଭାତ କରସନ୍, ମାନେ ଇଠାନେ ପିକନିକ୍‌ରେ ଆଏସନ୍ କିନି ବୋଲେ ଇଠାନେ ଭୁଜି କରସନ୍। ଆର୍ ଦେଖ, ଚୁହ୍ଲା ଗାରା କେନ୍ତେ ଅଛେ, ଚୁହ୍ଲା ଗାରା, ବୁତଲ, କେତେ ରକମର ଜିନିଷ୍ ପଡ଼ିଛେ, ଦେଖ, ବହୁତ କିଛି। ଆଉ ଇଟା ଗୁଟେ ପେଣ୍ଡାଲ ହେ, ଇଠାନେ କେ ବସିକରି ରେଷ୍ଟ ନେସନ୍, ଏନେ ଖାଏସନ୍ ପିସନ୍ ବି, ବଢ଼ିଆ ଅଛେ। ଗଛ୍ ଖୁଟଗୁରା ବି ଅଛେ, ଇନେ ଛଏରା ବି ଅଛେ, ପୁରା ଭଲ୍ ଅଛେ। ତାରପରେ ଦେଖ, ସେ ପାଏନ୍‌ର ସେ ସାଇଡ୍‌ର ଇ ପଛ୍ ପାଖଟା ଦେଖ, କେତେ ସୁନ୍ଦର ଅଛେ। ମାନେ ଏନେ ଲଟା ଗାରା ଥିଲା, ଲଟା ଗାରା ସବୁ ପୁଡ଼େଇ ଦେଇଛନ୍। ତାରପରେ ସାଇଡ୍ ସେ ମଝା ମଝା ଥି ନଲା ଗୁଟେ ଗୁଟେ ବନେଇଛନ୍, ତଲେ ତଲେ ପଥର ଚପକେଇ ଦେଇଛନ୍, ପୁରା ବଢ଼ିଆ ଦିଶୁଛେ ଦେଖ। ଇଏ ନଜାରା ବି ମସ୍ତ ଅଛେ। ମାନେ ଇଟା ପୁରା ଫ୍ରି ବଢ଼ିଆ ଜାଗା ଗୁଟେ ଅଛେ, ଗଛ୍ ଖୁଟ୍ ବି ଅଛେ, ଇନେ ଭୁଜି କରବାର୍ ଲାଗି ପୁରା ବଢ଼ିଆ ସୁବିଧା ଅଛେ, କେତେ ସୁନ୍ଦର ଅଛେ। ତ ଆଉ ଦେଖୁଛେଁ ଚଲ, ମାନେ ଇଠାନେ କେ କାଁ କାଣା ଅଛେ, ହେ ଭିତରେ, ଗେଟ୍ ଭିତରେ ଅଛେ ଲେଖେ ଲାଗୁଛେ କାଁ କାଣା। ତ ଚଲ ଦେଖଉଛେଁ କାଁ କାଣା ଅଛେ ଏଟା। ଆମେ ଇ ଗେଟ୍ ଆଣୁ ଢୁକନୁ ତ, ଆର୍ ଗେଟ୍ ଆଣୁ ଢୁକନୁ ତ ଇଆଡ଼ର ସିନ୍ ଦେଖ କେତେ ସୁନ୍ଦର ଅଛେ। ମାନେ ଏନେ କଲୋନୀ ଦୁଇଟା ଅଛେ, ମାନେ ରହେବାର୍ ଲାଗି ଘର୍ ଦୁଇଟା ଅଛେ। ମାନେ ଇଠାନେ ସେ କାଁ କାଁ ଲୋକରା ରହେସନ୍। ମାନେ ଇ ଡ୍ୟାମ୍ ନେ ଯେତ୍କି କାମ୍ କରସନ୍ ସେ ଲୋକରା ଇନେ ରହେସନ୍। ମାନେ ଇନେ ଜୁଗୁଆ ଫୁଗୁଆ ସବୁ ଲୋକରା ଇଠାନେ ରହେସନ୍। ତ ଇଠାନେ ବହୁତ ପ୍ରକାର ଫୁଲ୍ ଗୁରା ଅଛେ, ତ କେତେ ସୁନ୍ଦର ସୁନ୍ଦର ଫୁଲ୍ ଅଛେ, ଦେଖଉଛେଁ ଫୁଲ୍ ଗୁରା କେ। ଆରୁ ସେ ଡ୍ୟାମ୍ ଆଡ଼ୁ ଉତୁରବାର୍ ରାସ୍ତା ଗୁଟେ ବି ଅଛେ ଇଠାନେ କେ, ଦେଖଉଛେଁ ସେ ରାସ୍ତା ବି। ତ ଇଆଡ଼ୁ ହେଥି କରି ଏନ୍ତେ ଉତରି ଆଏସନ୍ ଆରୁ ଇ ରାସ୍ତା ଆସିକରି ଇଥି କରି, ଇଥି କରି ଇଆଡ଼ୁ ବି ଆଏସନ୍। ମାନେ ତିନିଟା ରାସ୍ତା ଅଛେ ଇଆଡ଼ୁ, ଇଆଡ଼ୁ ଗୁଟେ, ତିନିଟା ରାସ୍ତା, ଗୁଟେ ସେ ଆଡ଼ୁ ସିଧା ରାସ୍ତା ଆସିଛେ, ଆଉ ଗୁଟେ ଇଆଡ଼ୁ ଗୁଟେ ରାସ୍ତା ଅଛି, ତ ତିନିଟା ରାସ୍ତା ଅଛି। ତ ଇଆଡ଼ୁ ବେଶୀ ଲୋକ୍ ଆଏସନ୍, ଇଆଡ଼ୁ ବି ଆଏସନ୍। ଆର୍ ସେ ଦି ରାସ୍ତା, ସେ ସିଧା ରାସ୍ତାଟା ସେ ଆଡ଼େ ଲକ୍ ପକାଲା ହେଇଛେ, ଆଉ ଇଆଡ଼େ ରାସ୍ତା ଥି ଲୋକ୍ ମାନେ ଆଏସନ୍ ଲେଖା ଲାଗୁଛେ। ତ କେତେ ଫୁଲ୍ ଜଗେଇଛନ୍ ଦେଖ, କେତେ ସୁନ୍ଦର ସୁନ୍ଦର, ପୁରା ବହୁତ ସୁନ୍ଦର ସୁନ୍ଦର ଫୁଲ୍ ଅଛେ, ଦେଖଉଛେଁ ଫୁଲ୍ ଗୁରାକେ। ମାନେ ଦେଖ, ଏଇଟା ଫୁଲ୍‌ର ବଗାନ ହେ ଏଇଟା। ଦେଖ କେତେ ସୁନ୍ଦର ଅଛେ, ପୁରା ବଢ଼ିଆ ବଢ଼ିଆ ଫୁଲ୍, ହ୍ୱାଇଟ୍ ଗୁଲାପ ଫୁଲ୍, ଲାଲ୍ ଗୁଲାପ ଫୁଲ୍, ଧଲା ଗୁଲାପ ଫୁଲ୍, ସବୁ ପିଙ୍କ କଲର୍, ସବୁ କଲର୍ ଫୁଲ୍ ଅଛେ। ଦେଖ କେତେ ସୁନ୍ଦର ଅଛେ, ପୁରା ବଢ଼ିଆ ଅଛେ, ପୁରା ବଢ଼ିଆ ବଢ଼ିଆ ଫୁଲ୍ ଅଛେ। ଆଉ ବି ଫୁଲ୍ ଅଛେ ଦେଖଉଛେଁ। ଆଉ ଏଠାନେ ଆଉ ବି ଚାଷ୍ କରିଛନ୍, ମାନେ ନିଜେ ଖାଏବା ଲାଗି ନେ ରହେସନ୍। ଇନ ଇ ଡ୍ୟାମ୍ ଥି ଯେତ୍କି ଲୋକରା କାମ୍ କରସନ୍ ସେଗୁରା ଆଲୁ ଜଗେଇଛନ୍, ମର୍ଚି ଜଗେଇଛନ୍। ଦେଖ, ଆଲୁ ମର୍ଚି ଜଗେଇଛନ୍। ଏଇଟା କାଟ୍ କରବେ ସୁଖା। ଆଲୁ ଜଗେଇଛନ୍। ଆଉ ଏଇଟା ସବୁ ଫୁଲ୍ ଗୁରା ହେ। ଏନେ ବି ଫୁଲ୍ ଦେଖ, କେତେ ପ୍ରକାର ଫୁଲ୍, ପୁରା ବଢ଼ିଆ ବଢ଼ିଆ ଫୁଲ୍ ଅଛେ। ତ ଇ ସାଇଡ୍ ସାଇଡ୍ ବି ଫୁଲ୍ ଗୁରା ପୁରା ବଢ଼ିଆ ଜଗେଇଛନ୍। ସେ ଦି ବନ୍ଧାକୋବି ଫୁଲକୋବି ଗୁରା ଜଗେଇଛନ୍ ସେ ସାଇଡ୍ ଦିକେ। ତ ବୁଲି ଆସୁନ୍, ଦେଖିକିରି ଆସୁନ୍ ଟିକେ। ଏ ଫୁଲ୍ ଗୁରାକ ଦେଖ କେତେ ସୁନ୍ଦର ଅଛି, ବାପରେ, ଏତେ ସୁନ୍ଦର ଫୁଲ୍। ଏ ଫୁଲ୍ ଗୁରା ଦେଖ, ପୁରା ବଢ଼ିଆ ଅଛି। ପୁରା ମସ୍ତ ମସ୍ତ ଫୁଲ୍। ଇଟା କାଁ କାଁ ଫୁଲ୍ ଅଛି ମୁଇଁ ନାଁ ନି ଜାନି। ଇଟା ତ ଗେଣ୍ଡୁ ଫୁଲ୍ ହେ, ଇଟା କାଁ ସୂର୍ଯ୍ୟମୁଖୀ ଫୁଲ୍ କି କାଁ କାଁ ଫୁଲ୍ ହେ ମୁଇଁ ନି ଜାନି। ମାନେ ଇନ ରହେବାର ନଜାରାଟା ଦେଖ, ପୁରା ବଢ଼ିଆ ଅଛି। ତ ଇନ ଜଗେଇଛନ୍ ଦେଖ, ବନ୍ଧାକୁବି, ଫୁଲକୁବି ଇଗୁରା ଜଗେଇଛନ୍। ଆରେ ଏଥର ଜଗେଇଛନ୍, ନିହା ବଢ଼ିଆ। ଇଟା ଛୋଟ ଛୋଟ ଅଛେ ନ। ଇଆଡ଼େ ଜଗେଇଥିଲେ ଯେ ଖାଇଦେଲେ ନ ଲେଖା ଲାଗୁଛେ। ତ ଏଠାନେ ଫୁଲ୍ ବି ଅଛେ, ଇହାଦେ ସେ ସାଇଡ୍ ମନ୍ଦାର ଫୁଲ୍ ଅଛେ, ମନ୍ଦାର ଫୁଲ୍ ଗୁରା ବି ଜଗେଇଛନ୍। ଏଠାନେ ଜଗେଇଥିଲେ ଫୁଲକୁବି ଯେ ସରିଗଲା ଲେଖା ଲାଗୁଛେ। ଏନର୍ ଫୁଲକୁବି ସରିଗଲା। ଏ ଫୁଲ୍ ଗୁରା ଦେଖ, ଫୁଲ୍ ଗୁରା ଏଠାନେ ପୁରା ମସ୍ତ ଅଛେ, ପୁରା ବଢ଼ିଆ ଅଛେ। ଧଲା ଗୁଲାପ ଫୁଲ୍ ଆଦେ। ଫୁଲ୍ ଗୁରା ପୁରା ବଢ଼ିଆ ବଢ଼ିଆଟା ଅଛେ ରେ ମା, ଏତେ ସୁନ୍ଦର ଲାଗୁଛେ ଯେ ଜାଗାଟା ଯେ ପୁରା ମସ୍ତ ଅଛେ। ଇଆଡ଼େ ଜଙ୍ଗଲ ଲେଖେ ଅଛେ, ପୁରା ବଢ଼ିଆ ଅଛେ। ମାନେ ଏଠାନେ ଭୁଜି ଖାଇବାର୍ ଲାଗି ଆସବାର୍ ଲାଗି ବଢ଼ିଆ ସୁବିଧା ଅଛେ, ପାନିର୍ ସୁବିଧା ଅଛେ, ସବୁଥିର୍ ସୁବିଧା ଅଛେ। ତ କିଏ ବି ଆସବାର୍ ଲାଗି ଚାହୁଁଛ ହେଲେ ଏଠାନେ ଆସବ, ବଢ଼ିଆ ଅଛେ। କେବେ ହେଲେ ବି ଭୁଜି ଖାଇବାର୍ ଲାଗି ଏଠାନେ ଆସବ। ସବୁ ଦେଖେଇଦେଲି, ଏଖେନ୍ ଖାଲି ଡ୍ୟାମ୍ଟା ବଚିଛେ, ତ ଡ୍ୟାମ୍କେ ମୁଇଁ ଦେଖେଇ ଦଉଛେଁ। ମାଲୁ, ପଡ଼ି ଯାଇସି ଏଖେନ୍ ମୁଇଁ। ତ ଆମେ ବାଉଣ୍ଡ୍ରି ଭିତରେ ଢୁକି ଗଲୁ, ତ ସେ ଯଦି ବାହାରବା ଲାଗି ରାସ୍ତା ନିନ ଅଛେ ଯେ ଟିକେ ଗିନ୍ଦ୍ରି ଲାଗ୍ବା, ସେଥିର୍ଲାଗି ମୁଇଁ ଇ ସାଇଡ୍ ଆଣୁ ଦେଖେଇ ଦଉଛେ। ଏଇଟା ହେଇଗଲା ଡ୍ୟାମ୍ଟା। ଆଉ ଗେଟ୍ ଅଛେ ଏକ, ଦୁଇ, ତିନି, ଚାରି, ପାଞ୍ଚ, ଛଅ, ଛଅଟା ଗେଟ୍ ଅଛେ। ତ ଏଖେନ୍ ପାଏନ୍ ଏଖେନ୍ ନି ଭରି ତ ସେଥିର୍ଲାଗି ଗେଟ୍ ଖୁଲା ନିନ। ଯେତେବେଲେ ପାଏନ୍ ଭରି ଯିସି ସେତେବେଲେ ଗେଟ୍ ଖୁଲା ଅଛେ। ତ ଇଟା ହେଉଛେ ରେଙ୍ଗାଲି ଡ୍ୟାମ୍। ତ ରେଙ୍ଗାଲି ଡ୍ୟାମ୍ ବଢ଼ିଆ ଅଛେ। ହେ ସାଇଡ୍ ଆଣୁ ଏନ୍ତା ଉତରି କରି, ଉତରି କରି ଏନ୍ତେ ଆଏସନ୍ ଇଥି କରି, ଇଥି କରି। ଏନେ ଢୁକସନ୍, ଏନେ ଗେଟ୍ ଅଛେ। ତ ଆମେ ହେଥି ନି ଆସି, ଆମେ ଗିନ୍ଦ୍ରି ଦେଲୁ। ତ ଇଟା ରେଙ୍ଗାଲି ଡ୍ୟାମ୍ ହେ। ସେ ଆଣୁ ହେ ସାଇଡ୍ ଥି ହେ ଉପରେ ହେଥି ଚଢ଼ସନ୍ ଯେ, ଆମେ ନି ଚଢ଼ି ସେଥି। ମତେ ତ ଡର୍ ଲାଗ୍ସି, ତ କାଏଁ ଚଢ଼ବ ଏତିକି। ତ ମୁଇଁ ରେଙ୍ଗାଲି ଡ୍ୟାମ୍ ବୁଲି ଆସିଥିଲି, ତ ରେଙ୍ଗାଲି ଡ୍ୟାମ୍ ଦେଖିଦେଲି କେତେ ବଢ଼ିଆ ଅଛେ। ତ କିଏ ଯଦି ବି କେଭେ ବି ଯଦି ନି ଦେଖି ଜାଗାକେ ହେଲେ ଯଦି ଆସବ ଦେଖି କାଜେ ଜାଗାକେ, ବଢ଼ିଆ ଅଛେ। ତ ମୁଇଁ ଇଟା ଫାଷ୍ଟ ଥର ଇଟା ବୁଲି କାଜେ ଆସିଥିଲି ରେଙ୍ଗାଲି ଡ୍ୟାମ୍, ଆଉ କେଭେ ନି ଆସି। ଇଟା ଫାଷ୍ଟ ଥରେ ଆସିଥିଲି ଯେ ହେଟା ଏତେବେଲେ ଏତେ ଖାସ୍ ନାଇଁ ଥାଇ, ଖାଲି ରାସ୍ତାଟା ଥିଲା ସେତେବେଲେ ଆସିଥିଲି, ଆଉ ଫୁଲ୍ ଫୁଲା ଇ ବଗିଚା ଗୁରା ନାଇଁ ଥାଇ। ତ ଭିଡ଼ିଓଟା ଇଠାନେ ଏଣ୍ଡ କରବି। ଯଦି ଭିଡ଼ିଓଟା ଭଲ୍ ଲାଗିଥିବା ହେଲେ ଲାଇକ୍ କରବ, ସେୟାର କରବ, କମେଣ୍ଟ କରବ ଆଉ ସବସ୍କ୍ରାଇବ୍ କରବ। Bye bye.